ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମସ୍ତଙ୍କୁ ସ୍ୱାଗତ। ଯେନ୍ ପିଲା ସିରିୟସଲି ପ୍ରିପାରେସନ୍ କରୁଛେ, ତାର୍ ଲାଗି ସବୁବେଲେ ଚାକିରି ଅଛେ, ସବୁବେଲେ ଭେକେନ୍ସି ଅଛେ। ଆଜ୍ ଦେଖ, NTPC ର CBT 1 ସରିଛେ, CBT 2 ନାଇଁ ହେବାର୍ ତେଲେ NTPC ର ଫେର୍ ନୋଟିଫିକେସନ୍ ଆସଲାନ। ଏବେ ଗ୍ରୁପ୍ D ର ଭେକେନ୍ସି ଯେନ୍ ବାହାରିଥିଲା, ତାର୍ ଏକ୍ଜାମ୍ ଚାଲିଛେ। ତାର୍ ପରେ ପରେ ଏବେ ଓଡ଼ିଶା ଗଭର୍ନମେଣ୍ଟର CGL ଫେର୍ ଆସିଗଲାନ। କେତେ ଚାକିରି କରବୁ, କେତେଟା କରବୁ? ଗୁଟେ ତ କରବୁ। ବହୁତଟେ ଭେକେନ୍ସି ବାବୁ। ଯେନ୍ ପିଲା ଭଲସେ ପ୍ରିପାରେସନ୍ କରୁଛେ, ଗୁଟେ ବରଷ ତାର୍ ଲାଗି କାଫି ହେ। ଆର୍ ଯିଏ ଖାଲି ପ୍ରିପାରେସନ୍ କରୁଛେଁ ବୋଲୁଛେ ନାଁକେ, ତାର୍ ଲାଗି ଯେତେ ଭେକେନ୍ସି ହେଲେ ବି କିଛି ମତଲବ ନାଇଁନ। ସେ ହେନ୍ତା ପ୍ରିପାରେସନ୍ କରୁଥିବାନ, ଆରୁ ଏକ୍ଜାମ୍ ପରେ ଏକ୍ଜାମ୍ ଦେଇ ଚାଲିଥିବାନ, ତାର୍ ସିଲେକ୍ସନ୍ କେଭେ ନାଇଁ ହୁଏ। ତ କୋଶଲି ପାଠଶାଲା ଅଣ୍ଟା ଭିଡ଼ିଛେ ଯେ ହେଇଛେ କି ହେବା, ସେ ଯାହା ବି ହେଇଯାଉ, ଆସ ନିଜର ଭାଷାରେ ପଢ଼ମା, ନିଜର ଲକ୍ଷ୍ୟ ଆଡ଼କେ ବଢ଼ମା, ନିଜର ଭବିଷ୍ୟତ ନିଜେ ଗଢ଼ମା। ଇଟା ଆମର ଟ୍ୟାଗ୍ ଲାଇନ୍ ହେଇଯାଇଛେ ଆଇଜଠାନୁ। ଦେଖ, ଇଟା CGL ର ନୋଟିଫିକେସନ୍ ବାହାରି ଗଲାନ। ଦେଖଲ, ଆଇଜଠାନୁ CGL ର ପ୍ରିଭିୟସ୍ ଇୟର୍ ର ସିରିଜ୍ ଚାଲବା, କଣ୍ଟିନ୍ୟୁ ଚାଲବା। ସେ ଯାହା ବି ହେଇଯାଉ, CGL ର ଏବେ 2022ରେ ଯେନ୍ CGL last exam ହେଇଥିଲା, ତାର ମେନ୍ସ ପେପର ନେଇକରି ଆମେ ତାର ସବୁ କ୍ୱେଶ୍ଚନ୍, ମ୍ୟାଥ୍ ଯେତ୍କି କ୍ୱେଶ୍ଚନ୍ ଅଛେ, ଏନାଲିସିସ୍ କର୍ମା। ଆଉ ଆମର ତରିକା ତ ଜାନିଛ, ନୋ ପେନ୍, ନୋ ପେପର, କେନ୍ତା କରି ତୁମେ ହେବ ଟପର, ସେ ତରିକାରେ କର୍ମା। ତ ଆଜି ପହଲା ପାର୍ଟକେ ସମସ୍ତଙ୍କୁ ସ୍ୱାଗତ। ଚାଲ ଦେଖମା ପହଲା ପାର୍ଟ କାଣା କାଣା କ୍ୱେଶ୍ଚନ୍ ଆଏ। ସିମ୍ପ୍ଲିଫିକେସନ୍ ର ନମ୍ବରଟେ ଦେଖ, ସିମ୍ପଲ ନମ୍ବରଟେ। ଇନ ଦେଇଛେ 1171.58 ମାଇନସ୍ 499.31 is equal to 1076.84 minus କେତେ ବୋଲି କହିଛେ। ମାଇନସ୍ କେତେ? ଇ ମାଇନସ୍ କେତେ ଇଆଡ଼କେ ଆସଲେ କେତେ ସମାନ 1076.84। ଏଇଟା ଯେନ୍ ମାଇନସ୍ ଥିଲା, ଇନ ପ୍ଲସ୍ ହେଇଗଲା 499, ଆଉ 1176 ସିଆଡ଼େ ଯାଇକରି ମାଇନସ୍ ହେଲା। ଇ ଯେନ୍ 499 ପଏଣ୍ଟ ସମଥିଙ୍ଗ ଅଛେ, କିଛି ମିଶେଇଦେମି, .69 ମିଶେଇଦେମି ବୋଇଲେ ଏଇଟା 500 ହେଇଯିବା। ତ 1076 ଆର୍ 500 କେତେ ହେଇଯିବା? 1576.84 ଆସବା। ଆଉ ଇ ଯେନ୍ ମାଇନସ୍ଟା 69 ଯେନ୍ ମୁଇଁ ଏକ୍ସଟ୍ରା ନେଇଥିଲି, ଇନ ମିଶିଯିବା। 9 8 17, 6 5 11, 1 12, ହାତେ 1 ରହଲା, 1172, 1172.27, 1172.27 ହେଲା। ଏଟା ହେଇଯିବା ମୋର୍ 404.57। ଏତ୍କି ଜଲଦି ହେଇପାରବା, ଅପସନ୍ A ରେ ଅଛେ। ଦେଖ, ଇ ପ୍ରକାରେ କାଲକୁଲେସନ୍ କରାଯାଇପାରବା। ଦେଖ ରେ ବାବୁ, ସକ୍ସେସିଭ୍ ଡିସକାଉଣ୍ଟ ଉପରେ ବାରମ୍ବାର, ବାରମ୍ବାର, ବାରମ୍ବାର କ୍ୱେଶ୍ଚନ୍ ଆଉଛେ, ଫେର୍ ବି ତୁମେ ନାଇଁ ବୁଝି ପାରବାର୍, ଫେର୍ କହେସ କେନ୍ତା କରି ହେଲା ବୋଲି। ଦେଖ, ଇନ ଜେନିକେ 4550 ଟଙ୍କା ବିଲ୍ରେ ଦୁଇଟା ଡିସକାଉଣ୍ଟ ମିଲଲା ସକ୍ସେସିଭ୍, 10% ଆଉ 20%, ଡାଇରେକ୍ଟ 28% ଡିସକାଉଣ୍ଟ ହେବା। କେନ୍ତା କରି ହେବା ଦେଖବ। ଦେଖ, ମାଇନସ୍ 10, minus 20, minus into minus plus, 10 into 20 by 100, 0 0 0 0 କଟିଗଲା, ଏଟା କେତେ? ମାଇନସ୍ 30 ପ୍ଲସ୍ 2 ବୋଇଲେ 28%। ଡାଇରେକ୍ଟ ଡିସକାଉଣ୍ଟ ହେଇଥିଲେ 28% ହେଇଥିତା। ଯଦି 28% ଡିସକାଉଣ୍ଟ ହେଇଥିତା ବୋଇଲେ ସେ କେତେ, ଇତାର 72% ପେ କରବା, ଇତାର 72%। ଇଟା 9 ଆଉ 8ର ମଲ୍ଟିପୁଲରେ ଅଛେ ବାବୁ। ଅପସନ୍ରୁ ଦେଖ, ଗୁଟେ ନ ନମ୍ବର ଅଛେ ଯେନ୍ଟା 9ରେ କଟୁଛେ, ଅପସନ୍ B, 3276 ଟଙ୍କା ସେ ଦେବା। କ୍ୱେଶ୍ଚନ୍ ମୁଇଁ ବନେଇଛେଁ? ନାଇଁ ବନେଇ। 9ରେ ଛିଡ଼ବା ଆନ୍ସର। କ୍ୱେଶ୍ଚନ୍ଟା ଦେଖ, ଏଟା ଏଭାରେଜ ବାଲା କ୍ୱେଶ୍ଚନ୍। ତୁମେ କେନ୍ତା କରି କରସ ପିଲାମାନେ? ଦେଖ, ଯଦି XY ଧାରା ନେଇକରି କରବ, କେତେ ଟାଇମ୍ ଲାଗବା, ତୁମେ ଟିକେ କରି ଦେଖ, ଭିଡିଓକେ ପଜ୍ କର, ଆର୍ ମୋର୍ କରବାର ତରିକାଟା ଦେଖ, ଡିଫରେନ୍ସଟା ଜାନି ପାରବ। ଇନ କହିଛେ ଗୁଟେ ସ୍କୁଲରେ 60ଟା ଷ୍ଟୁଡେଣ୍ଟ ଅଛନ୍, ଆର୍ ଗୁଟେ ଥିରେ 65ଟା, ଆଉ ଗୁଟେ ଥିରେ, ତିନିଟା ସ୍କୁଲ ଅଛେ, ସେନ 70ଟା ଅଛନ୍, ଆଉ ସେ ତାକର ଏଭାରେଜ ମାନେ ଦେଇଛେ 60, 65, 70। ତ ଟୋଟାଲ ତିନି ସ୍କୁଲର ଏଭାରେଜ କେତେ ହେବା ବୋଲି କହିଛେ। ଦେଖ, ଇ ଯେନ୍ ଏଭାରେଜକେ ଆମେ କିଛି ବି ମାନି ପାରମା, ତ ମୁଇଁ 65 ମାନିଦେନି। ସବୁ ତିନି ସ୍କୁଲର ଏଭାରେଜ 65 ମାନିନି, ତ ଇନୁ କେତେ କମିଗଲା? ମାଇନସ୍ 5 କମିଯିବା। ଇନୁ କେତେ ଅଧିକା ହେଇଯିବା? ପ୍ଲସ୍ 5 ହେଇଯିବା। ଇନୁ 60ଟାକେ ମାଇନସ୍ 5, ଆର୍ ଇଟା 70ଟା ପ୍ଲସ୍ 5, ବୋଇଲେ 60 ଇଣ୍ଟୁ 5 ପ୍ଲସ୍ 10 ଇଣ୍ଟୁ 5 ଲେଖିପାରମି ମୁଇଁ। ଆଉ ଇଟା 60 ମାଇନସ୍ 5, 60 ଇଣ୍ଟୁ ମାଇନସ୍ 5। ତ ଇ ଯେନ୍ ପ୍ଲସ୍ 5, ଇ ମାଇନସ୍ 5କେ କ୍ୟାନସେଲ୍ କଲା, ତ ତ ମୋର୍ ପାଖେ ଖାଲି 10 ପଞ୍ଚା 50, 50 ଅଧିକା ଆସିଗଲା, 50 ଅଧିକା ଆସଲା। ଆର୍ ଇ 50କେ, 65 ତ ଆମର ଏଭାରେଜ ଥିଲା, ମାନିଛୁଁ, ଇ 50 ଯେନ୍ ଅଧିକା ଆସଲା, ଇ 50ଟାକେ ଇ ସମକିରର୍ ଭାଗେ ଭାଗ କର୍ମା। 60, 65 ଆର୍ 70ର ଟୋଟାଲ ମିଶେଇକରି ଯେତ୍କି ହେବା, ସେଟା ତ 50ରୁ କାହିଁରେ କେତେ ଅଧିକା ହେଲାନ। ଯଦି 50 ହେଇଥିତା, ଯଦି ଇଟା ଯଦି 50 ହେଇଥିତା, 1ଟେ ଆସିଥିତା, 50ରୁ କାହିଁ କେତେ ଅଧିକା ହେଲାନ, ମାନେ 1ରୁ କମ୍ ଆସବା, ତ ମୋର୍ ଏଭାରେଜ ଯେନ୍ ହେବା 65 ପ୍ଲସ୍ ସମଥିଙ୍ଗ ପଏଣ୍ଟରେ ଆସବା, 66କେ ନାଇଁ ଯାଇପାରେ। ଗୁଟେ ନ ଅପସନ୍ ଅଛି, 65ରୁ ଟିକେ ଅଧିକା, ଅପସନ୍ ଡି ଆନ୍ସର। ଯଦି ବୁଝିପାରିଲ ବହୁତ ଭଲ କଥା, ଯଦି ନାଇଁ ବୁଝିପାରିଲ ବାରମ୍ବାର ଦେଖ, ବାର ବାର ଦେଖ, ବୁଝିଯିବ। ତାର ବାହାରେ ବି ଆମର୍ ଚ୍ୟାନେଲରେ ଏଭାରେଜ ବୋଲି ଗୁଟେ ପ୍ଲେଲିଷ୍ଟ ଅଛେ, ସେନକେ ଯାଅ, ଏଭାରେଜର କନସେପ୍ଟଟା ଆରାମରେ ବୁଝିପାରବ। ହେଲା, ନେକ୍ସଟ କ୍ୱେଶ୍ଚନ ଦେଖ। ନମ୍ବରଟା ଦେଖ, ବୋଟ୍ ଆଣ୍ଡ ଷ୍ଟ୍ରିମ୍ ଉପରେ ଆସିଛେ। ଇନ କହିଛେ ଗୁଟେ ଲୋକଟେ 150 କିଲୋମିଟର ଅପରେ ଯିବାର ଲାଗି 30 ଘଣ୍ଟା ନେସି, ଆଉ ଡାଉନରେ 217 କିଲୋମିଟର ଯିବାର ଲାଗି 31 ଘଣ୍ଟା ନେସି। ତ ସ୍ପିଡ ଅଫ ବୋଟ୍ କେତେ ବୋଲିଛେ, ସେ ଯେନ୍ ବୋଟ୍ରେ ଯାଉଛେ, ବୋଟ୍ର ସ୍ପିଡ କେତେ ପଚରାଇଛେ। ଆଘ ଅପ୍ ସ୍ପିଡ ବାହାର କରିଦଉଁ, 30 ଘଣ୍ଟା ନଉଛେ ବୋଲେ 150 ବାଇ 30, 5 କିଲୋମିଟର ପର ଘଣ୍ଟା। 217, 31, 7 କିଲୋମିଟର ପର ଆୱାର। କେନ୍ତା କରି ହେଲା? 217 ବାଇ 31, 7। ସ୍ପିଡ ଅଫ ବୋଟ୍ ବୋଇଲେ କାଣା? ଡାଉନ ସ୍ପିଡ ପ୍ଲସ୍ ଅପ୍ ସ୍ପିଡର ଅଧା। ଡାଉନ ସ୍ପିଡ କେତେ ବାହାରଲା ମୋର୍? 7। ଅପ୍ ବାହାରଲା କେତେ? 5। 7 ପ୍ଲସ୍ 5 ବାଇ 2, 7 5 12 ବାଇ 2 ବୋଇଲେ 6 kilometre per hour speed of boat। Option 2ରେ ଅଛେ, 6 କିଲୋମିଟର ପର ଆୱାର। ବୁଝିହେଲା ବାବୁ? ନେକ୍ସଟ। ବହୁତ ସୁନ୍ଦର କ୍ୱେଶ୍ଚନଟେ। ଆଉ ମୋର୍ ଆପ୍ରୋଚଟା ଦେଖ, କ୍ୱେଶ୍ଚନ ଯେତ୍କି ସୁନ୍ଦର ତାରନୁ ଆପ୍ରୋଚଟା ଆର୍ ସୁନ୍ଦର ଲାଗ୍ବା ତମକୁ। ଇନ କହିଛେ ଗୁଟେ କଲେଜରେ 25,000 ଷ୍ଟୁଡେଣ୍ଟ ଅଛନ୍, ସେ ଭିତରୁ 55% ପିଲା ଆନ୍, 45% ଟୁକେଲ ଆନ୍, 50% ପିଲା ଫେଲ୍ ହେସନ୍, 30% ପିଲା ଟୁକେଲ ଫେଲ୍ ହେସନ୍। ତ ଟୋଟାଲ କେତେ ପରସେଣ୍ଟ ପାସ୍ ହେସନ୍ ବୋଲି କହୁଛେ। ଯଦି 50% ପିଲା ଫେଲ୍ ହେଇଛନ୍ ତ 50% ପାସ୍ କରିଥିବେ, 30% ଟୁକେଲ ଫେଲ୍ ହେଇଛନ୍ ବୋଇଲେ 70% ପାସ୍ କରିଥିବେ। ଇତାକର ଏଭାରେଜ ପରସେଣ୍ଟେଜ ବାହାର କରୁଁ, କେତେ ପାସ୍ ହେଇଛନ୍ ଯେ। ଇ 55କେ ମୁଇଁ କାଟି ଦଉଛେଁ 5ରେ, ଇଟା ହେଲା 11ଟା, ଇଟା ହେଇଗଲା 9, 11, 9, 20। ଏବେ ଟୋଟାଲ 20ଟା ଅଛନ୍ ଷ୍ଟୁଡେଣ୍ଟ ବୋଲି ଭାବ। ଇ 11 ଜଣଙ୍କର 50%, 9 ଜଣଙ୍କର 70%। ଇତାକର ବି ମିନିମମ୍ 50 ଅଛେ, ଇତାକେ ମୁଇଁ 50 ପ୍ଲସ୍ 20 ଲେଖି ଦେଇ ପାରମି। ତ ଇନ ବି ଯଦି 50, ଇନ ବି 50 ହେଇଥିତା, ଟୋଟାଲ 50 ହେଇଥିତା। ଇନୁ ଏକ୍ସଟ୍ରା କେତେ ଆସଲା? 20 ଆସଲା। ନଅ ଲୁକର 20 20 ଏକ୍ସଟ୍ରା ଆସଲା। ଆଉ ଟୋଟାଲ କେତେ? 11 ଆଉ 9, 20 ଅଛନ୍ ବୋଇଲେ ସେଟାକୁ ଫେର ଭାଗ କରିଦେମି 20ରେ। ତ ଆଗରୁ 50 ମିନିମମ୍ ଥିଲା, ଏବେ 20 20 କଟିଗଲେ ଫେର 9 ଏକ୍ସଟ୍ରା ଆସିଗଲା। ତ ଇତାକର ଯେନ୍ ଏଭାରେଜ ପାସ୍ ପରସେଣ୍ଟେଜ ହେଇଯିବା, 59% ହେବା। ତ ମୋର୍ ରିଜଲ୍ଟ ଯେନ୍ଟା ହେବା, ଟୋଟାଲ କେତେ ପାସ୍ କରବେ? 59% ଅଫ 25,000 ହେଲା। 25 ନୁଆ, ଏନ ଶୂନ ବସିଗଲା, 25 ନୁଆ 225, ହାତେ ରହେଲା 22, 25 ପଞ୍ଚା 125, 125 ଆର୍ 22, 147, 14,750 ମୋର୍ ଆନ୍ସର ଆସିଯିବା, ଅପସନ Dରେ ଅଛେ। ଆରାମରେ ଭିଡିଓ ଦେଖ, ବୁଝି ଯାଇ ପାରବ, ଏପ୍ରୋଚଟା ଭଲ୍ ଲାଗବା ନିହାତି ଭାବେ। ନେକ୍ସଟ କ୍ୱେଶ୍ଚନଟା ଦେଖ, ଇନ ଗୁଟେ ପ୍ରିଣ୍ଟରର ପ୍ରିଣ୍ଟେଡ ପ୍ରାଇସ୍ ଦେଇଛେ 12,500, ତାର ଉପରେ ଫେର୍ ସେଲ୍ ଟ୍ୟାକ୍ସ ଲାଗ୍ସି 6%। ତ ଜଣେ ଯେତେବେଲେ ଘିନବା, ସେଟାକେ କେତେ ଟଙ୍କାରେ ଘିନବା ବା ସେ ଲୋକଟା ଯେନ୍ ବିକବା, କେତେ ଟଙ୍କାରେ ବିକବା? 12,500 ତ ମିନିମମ୍ ପ୍ରାଇସ୍, ତାର ଉପରେ ଟ୍ୟାକ୍ସ ଫେର୍ ଦେବା 6%। ଇତାର 6% କେତେ? 125। 12,500ର 6% କେତେ? ଶୂନ ଶୂନ କଟିଯିବା, ଏଟା 600 ଆର୍ 2500, 150, 750 ହେଇଯିବା। 750 ଟଙ୍କା ଟ୍ୟାକ୍ସ ଲାଗବା। ଆଉ ଥିଲା କେତେ? 12,500 ପ୍ଲସ୍ 750, ଏନ୍ତା କରି ହେଇଯିବା 13,250 ଟଙ୍କା ପଡ଼ିଯିବା ତାର ବିକା। ସେ ଯେନ୍ ବିକବା 13,250 ଟଙ୍କାରେ ବିକବା। ଅପସନ Dରେ ଅଛେ, ଆନ୍ସର ହେବା 13,250। କ୍ୱେଶ୍ଚନକେ ସଲଭ ତ ସଭେ କରସନ୍, କିଏ କିଛି ସେକେଣ୍ଡରେ କରସି, କିଏ 5 ମିନିଟ୍ରେ କରସି, ଆର୍ କିଏ ଯେ ହେନ୍ତା ଦେଖିକରି କରିଦେସି। ତ ଯେ ଯେନ୍ ଆପ୍ରୋଚ୍, ଯାର୍ ଆପ୍ରୋଚଟା ଠିକ୍ ଥିସି, ତାର୍ ସିଲେକ୍ସନ ହେସି। କ୍ୱେଶ୍ଚନଟା ଦେଖ, ଗୁଟେ ୱାସିଂ ମେସିନଟେ 18,800 ଟଙ୍କା କହିଛେ, ତାର୍ ଉପରେ ଜଣେ ମାନେ 40% ପ୍ରଫିଟ୍ କମାବାକେ ଚାହୁଁଛେ, ତ ସେ କେତେ ଟଙ୍କାରେ ବିକବା? 40% ବୋଇଲେ ବାବୁ କେତେ? 2 ବାଇ 5, ମାନେ 5 ଟଙ୍କାର ଜିନିଷକେ ସେ 2 ଟଙ୍କା ପ୍ରଫିଟ୍ ରେ ବିକବା, ମାନେ 7 ଟଙ୍କାରେ ବିକବା। ତ ଯେନ୍ ବି ଆନ୍ସର ହେବା ମୋର୍ 7ରେ କଟି ଯାଉଥିବା। 7ରେ କେନ୍ଟା କଟବା ଦେଖ, ଏଟା 26,620, ଏଟା ଯଦି 21,000 ହେଇଥିତା କଟିଥିତା, 21,000 ହେଇଥିଲେ କଟିଥିତା, ତ ରହିଗଲା 5620। 5600 ତ ଛିଡ଼ି ଯାଉଛେ, 20 ନାଇଁ ଛିଡ଼େ, ଏଟା ନାଇଁ ଛିଡ଼େ। 420 ଛିଡ଼ୁଛେ, 26,000 ନାଇଁ ଛିଡ଼େ, ଏଟା ବି ନାଇଁ ଛିଡ଼େ। ଏଟା ଦେଖ, 21,000 କାଟିଦେଲେ ରହେଲା 5520। ଏଟା ଯଦି 5600 ହେଇଥିତା ବୋଲେ ଛିଡ଼ିଥିତା, ରହେଲା 80। ଇ 80 ନାଇଁ ଛିଡ଼େ ବୋଲେ ଏଟା ବି ନାଇଁ ଛିଡ଼େ, ଏଟାକେ ମୁଇଁ ଆଉ ଚେକ୍ ନାଇଁ କରେନ, ଏଟା ଆନ୍ସର ହେବା। ଆଉ ଏଟାକେ 7ରେ କାଟିକରି ଦେଖ, ବାଧ୍ୟ କଟୁଥିବା। ଅପସନ୍ ଡି ଆନ୍ସର 26,320। ଦେଖ, ବହୁତ ସୁନ୍ଦର କ୍ୱେଶ୍ଚନଟେ ଏଲିଗେସନ ମିକ୍ସଚର ଉପରେ। ଇନ କହିଛେ ଗୁଟେ କେନ୍ରେ 72 ଲିଟର ରୋଜ ମିଲ୍କ ଅଛେ, ଯେନ୍ଟା କି 13 ଟଙ୍କା ଆହ୍ନା ପଡୁଛେ, ତାହାକେ 13 ଟଙ୍କା 50 ପଇସା ପଡୁଛେ। ସେଥିରେ ୱାଟର ଯେନ୍ଟା କି ଫ୍ରି ମିଲୁଛେ, ସେ କେତେ ମିଶାବା, ଯେନ୍ଟା କି ଯେନ୍ ମିକ୍ସଚର ହେବା, ମିକ୍ସଚରର ରେଟଟା 12 ହେଇଯିବା? ଏଲିଗେସନ ଲଗାମା। ଦେଖ, ମିଲ୍କ ପଡ଼ଲା 13.5, ୱାଟର ଫ୍ରିରେ, ମିକ୍ସଚର ହେଲା 12। ଏଲିଗେସନ ଲଗ, 12 ମାଇନସ୍ 0, 12, 13.5 ମାଇନସ୍ 12, 1.5। ରେସିଓ କାଢ଼ିଦେମା, ଏଟାକେ ଡବଲ କରିଦିଅ, ଏଟା ହେଇଯିବା 24, ଏଟା ହେଇଯିବା 3। ତ ଇନ କେନ୍ରେ କେତେ ଲିଟର ଅଛେ ରୋଜ ମିଲ୍କ? 24। ଆମର ରେସିଓ ବାହାରଲା 24। 24ଟା କେତେ ଆକ୍ଚୁଆଲି? 72। ଏଟା ଆକ୍ଚୁଆଲି 72 ହେ, ବୋଇଲେ 3 ଗୁଣା ହେ। ବୋଇଲେ ୱାଟର କେତେ ମିଶେଇଥିବ? 3ର 3 ଗୁଣା, 9 ଲିଟର। ଆନ୍ସର ହେବା 9। ଆମେ 9 ଲିଟର ୱାଟର ମିଶାମା, ଅପସନ୍ ବି ରେ ଅଛେ। ବୁଝିହେଲା? ବହୁତ ଇଜି, ବହୁତ ସୁନ୍ଦର। ଏନ୍ତା କେନ୍ସି ଏକ୍ଜାମ ନାଇନ ଯେନ୍ଥିରେ କି ଇ ପ୍ରକାର କ୍ୱେଶ୍ଚନ ତୁମେ ଦେଖବାର୍ ଲାଗି ନାଇଁ ପ। ଇନ କହିଛେ, ଗୁଟେ ପିଲାଟେ 20 kmph ସ୍ପିଡରେ ଯାଏସି ଯେ କଲେଜରୁ ହଷ୍ଟେଲକେ 17.5 ମିନିଟ ଲେଟ୍ ହେଇଯାଏସି। ଯଦି ସେ 24 କିଲୋମିଟର ସ୍ପିଡରେ ଯିବା ବୋଲେ 17.5 ମିନିଟ ଜଲ୍ଦି ପହଞ୍ଚି ଯାଏସି। ତ ଇ କଲେଜରୁ ହଷ୍ଟେଲର ଡିଷ୍ଟାନ୍ସଟା କେତେ ବୋଲଛେ? ଏଟା S1, ଏଟା S2, ଏଟା ଲେଟ୍, ଏଟା ଆର୍ଲି। ତ S1 S2 divided by S2 minus S1 into T1 plus T2 by 60। ଏଟା ଯେହେତୁ ମିନିଟରେ ଅଛେ, ତାହାକେ ଆୱାର କଲେ ବାଇ 60 କର୍ମା। ଭ୍ୟାଲୁ ପୁଟ୍ କର, 20 ଗୁଣନ 24, 24 ମାଇନସ୍ 20, 4, 17.5, 17.5, 35 ହେଇଯିବା, 35 ବାଇ 60 ହେଲା। ଏଟା ହେଲା 4, 24, 20, 30, 60, 3 ଦୁଣେ 6, 35 ଦୁଣେ 70, 70 କିଲୋମିଟର ଡିଷ୍ଟାନ୍ସ ହେଇଯିବା, 70 କିଲୋମିଟର ଡିଷ୍ଟାନ୍ସ। ଆନ୍ସର ହେଇଯିବା ଏଇ ପ୍ରକାର। ବହୁତଟେ ଭିଡିଓ ଦିଆ ହେଲାନ ଏଇ ଗୁଟେ କ୍ୱେଶ୍ଚନ ସେମ୍ ଟାଇପର। ନେକ୍ସଟ। ଇନ ଦେଖ, ଏଟା ଟାଇମ୍ ୱାର୍କ ଉପରେ କ୍ୱେଶ୍ଚନଟେ ଆଇଛେ। ଇନ କହିଛେ X ଗୁଟେ କାମକେ 272 ଦିନେ କରସି, ଆଉ ସେ 56 ଦିନ କାମ କଲା। କେତେ ଦିନ କାମ କରିଛେ X? 56 ଦିନ। ତ ବାକି ଯେନ୍ କାମ ରହିଗଲା ସେଟାକେ Y, ବାକି କାମକେ Y 216 ଦିନେ କରୁଛେ, ତ ଦୁହି ଲୋକ ମିଶିଲେ କେତେ ଦିନେ କରବେ? ତ X ର 56 ଦିନର କାମ କେତେ ହେବା? ଦିନେକର କାମ 1 ବାଇ 272, ତ 56 ଦିନର କାମ 56 ବାଇ 272। ଏଟା ଦେଖ, 8 ସତା 56, 8 ତିରି 24, 3 ଅଗିଲା, 8 ଚଉ 32, ବୋଇଲେ 7 ବାଇ 34 କାମ କରିଛେ X, 7 ବାଇ 34 କାମ X କରିଛେ। ତ ବାକି କାମ କେତେ ଆଏ? 34ରୁ 7 କରିଛେ ବୋଇଲେ କେତେ? 27 ବାଇ 34 କାମକେ Y କରୁଛେ କେତେ ଦିନେ? 216 ଦିନେ। ତ ପୁରା କାମକେ Y କେତେ ଦିନେ କରବା? 216 ଗୁଣନ 34 ବାଇ 27। ଏଟା ଦେଖ, 9 ତିରି 27, 24 ନୁଆ 216 ହେଲା। ଏଟା ହେଇଯିବା 8, 8 ଇଣ୍ଟୁ 34, 8 ଚଉ 32, 8 ତିରି 24, 3 27। Y ବି ପୁରା କାମକେ 272 ଦିନେ କରବା, Y ବି ପୁରା କାମକେ 272 ଦିନେ କରବା। ଆର୍ ଦୁହି ଲୋକ ଯଦି ମିଶିଯିବେ ବୋଇଲେ କାମ ଅଧା ଦିନେ ହେଇଯିବା। 272ର ଅଧା 136 ଦିନେ ହେବା। X Y ମିଶିକରି କେତେ ଦିନେ କରବେ? 136, ଅପସନ୍ A। ବହୁତ ଇଜି, ବୁଝଲା ଲୋକକୁ ବହୁତ ଇଜି, ନାଇଁ ବୁଝଲା ଲୋକକୁ ମୁସ୍କିଲ। ତ ଏଇଟା ଥିଲା ଓଡ଼ିଶା CGL ରେ ଆସିଥିବାର କେତେଟା କ୍ୱେଶ୍ଚନ। ଯଦି ଭିଡିଓଟା ଭଲ୍ ଲାଗଲା, ଲାଇକଟେ, ସେୟାରଟେ କର। ଯେନ୍ ମାନେ ଚ୍ୟାନେଲ ପେଜରେ ଅଛ, ଚ୍ୟାନେଲକେ ସବସ୍କ୍ରାଇବ କର, ଯାର ଦ୍ୱାରା ଏଇ ପ୍ରକାର ଭିଡିଓ ମାନେ ତୁମର ପାଖକେ ପହଞ୍ଚି ଯିବା। କାଁ କରି ବୋଇଲେ ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ ମୋର୍ ମାନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ମୁଇଁ ଫେର୍ ବହୁତ ଜଲ୍ଦି ଆସମି ଇତାର ନେକ୍ସଟ ପାର୍ଟ ଧରି, ଇତାର ନେକ୍ସଟ ପାର୍ଟ ଧରି। ସେତିକି ବେଲେ ତକ୍ ରହିଲି, ଜୁହାର, ଜୟ ମା ସମଲେଇ।